ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ, ଜୟ କୋଶଲ। ଆଜିର କାର୍ଯ୍ୟକ୍ରମ ହଉଛେ, ଆମେ ଆସିଛୁ ନାଚି ରଙ୍ଗୀନ କୀର୍ତ୍ତନ ବାଦ ବୈଠକି, ଯେନ୍ଟାକି ଛତାମଖନା, ବଲାଙ୍ଗୀର ଡିଷ୍ଟ୍ରିକ୍ଟ। ଆମର୍ ବାଦ କୀର୍ତ୍ତନ ବୈଠକି ହେବା ଇହାନେ, ବର୍ତ୍ତମାନ ଇଟା ଷ୍ଟାର୍ଟ ହେବା। ଇହାନେ ସମୟ ହଉଛେ 9:30, 10 ବଜେ ନିକେ ଷ୍ଟାର୍ଟ ହେବା। ଆମେ ଲେଣ୍ଡାର ମା ସମଲେଶ୍ୱରୀ ସଂକୀର୍ତ୍ତନ ମଣ୍ଡଳୀର ଗାହକ, ଯେନ୍ଟାକି ଶତ୍ରୁଘ୍ନ ଭୋଇ, ଆମର୍ ଲେଣ୍ଡାର। ଆମର୍ ସାଙ୍ଗେ ବିପକ୍ଷରେ ଅଛନ୍ ଆମର୍ ଯୁଗୀପାଲି, ଯେନ୍ଟାକି ଆମର୍ ଦକ୍ଷ ଭାଇ, ସମ୍ବଲପୁର ଡିଷ୍ଟ୍ରିକ୍ଟ। ତାକର୍ ସାଙ୍ଗେ ରଥଯାତ୍ରା ଉପଲକ୍ଷେ ଏଇଟା ବୈଠକି କୀର୍ତ୍ତନ ଅନୁଷ୍ଠିତ ହେବା। ଆପଣମାନେ ସମସ୍ତେ ଆସୁନ୍, ଆମର୍ ରଙ୍ଗୀନ କୀର୍ତ୍ତନର ମଜା ନେମା। ଆରୁ ଆମେ ଯେନ୍ ବୈଠକି କୀର୍ତ୍ତନ କର୍ମୁ, ଆମର୍ କେନ୍ଟା ଠିକ୍ କରୁଛୁଁ, କେନ୍ଟା ଭୁଲ୍ କରୁଛୁଁ, ଆପଣମାନେ ସମସ୍ତେ ଆମକୁ ମତାମତ ଦେବେ। ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ହେଲା କିଙ୍ଗ ବାଘ ତାରା ଦାସ ଅଫିସିଆଲ୍। ଆପଣମାନେ ଆସୁନ୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଭିଡ଼ିଓ ଅପଲୋଡ଼ କର୍ମା। ଯେନ୍ଟା ଭୁଲ୍ ଅଛେ, ଯେନ୍ଟା ଠିକ୍ ଅଛେ, ଆପଣମାନେ ଆମକୁ ମତାମତ ଦେବେ କମେଣ୍ଟ ମାଧ୍ୟମରେ। ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ।